ଜର୍ ନି ଆନବାନ, ଜର୍ ଛାଡ଼ି ଗଲାନ, ବାକି କିନି ନାକ୍ କାନ୍ ଜଲେ କରି କିଛି ଖାଇବାର୍ ଲାଗି ଖାଲି ଇଚ୍ଛା ନି ଲାଗ୍ବାନ। ଫଲିଥିଲା ଯେ ସବୁ କାଟି ଦେଇକରି ସବୁ ରଖିଦେଇଛନ୍ ବେଲେ କଖାର୍ ବି ଚାର୍ ପାଞ୍ଚଟା ତୁଲି ଦେଲେ, ଖାଇଦେବେ ବୋଲିକରି। ପୁରା କଷି କଷି ହେଇଛେ କିନି, ହେଟା ନା ବଡ଼ି ପକେଇ ହେବା ନା କାଣା କରି ହେବା। ଆର୍ ଯେନ୍ ଥଣ୍ଡା ଲାଗଲାନ ଯେ ହେତେ ବଡ଼ି ପକାବାର୍ ଟାଇମ୍ ହେଲାନ। ଦେଖୁନ୍, ଏଇଟା କିନି ଠିକ୍ ବଡ଼ି ପକାବାର୍ ବତରର ନି ହେଇଥେଇ ବେଲେ ତଥାପି ବି ତୁଲିଦେଲେ। ସବୁ ଛୋଟ୍ ଛୋଟ୍ଟା ଯାକର ମାକଡ଼ ମାନକର୍ ଲାଗି ଏକା ସବୁ ତୁଲି ଦେଇକି ରଖିଦେଲେ। ବହୁତ ବି ତା କରିଦଉଛନ୍, କାଁ କରି ଯେ କି ଜାନେ, ବାଃ, କେନୁ ଦୂରା ଆଇଛନ୍ ଯେ। ଛନ୍ଦା ପଲେଇ ଆଇଲାନ, ଆର୍ ବେଗ୍ ବୁଗା ଦେଖୁନ୍, ବେଗ୍ ବୁଗା କିଛି ନି ପାଇ ଯେ କିନି, ଏଟା ଜରିଟେ ମାଗଲା ଆର୍ ଧରିକି ଯାଇସି କାହେଲେ। ଏଟା କୁନ୍ଦ୍ରୁ, ପୁଟଲ୍, ବାଇଗନ୍, କୁବି, ଆର୍ ସେମାନେ ନି ଅମରିବାର୍ ତାଲ୍ ଛନ୍ଦା ଅମରି ଗଲାନ। ଜରି ଥୁଆ ହେଇଛେ କାଣା କାଣା ମାନେ। ପଛେ ଦେଖମି ଆର୍ ତାରପରେ ଇ ରନ୍ଧା ବଢ଼ା ଦାଏଲ୍ ହେଲାନ, ଦେଖି ଦେଖି। ଏତେ ସିଟି ମାରଲାନ ଏଟା। ଏଟା ପିଆଜି, ବରା, ସିଙ୍ଗଡ଼ା କରି ଘିନି ଆନିଛେ। ଆର୍ ଏଟା ତରକାରୀ ଆନିଛେ, ଦେଖୁନ୍ ତରକାରୀ। ଖାଲି ପାଏନ୍, ଚନା ଗୁଟେ ଅଛେ ଆର୍ ଖାଲି ପାଏନ୍ ଆନିଛେ। ଖାଏଲା ଆର୍ ସେ ଦୁକାନ ପଲାଲାନ, ଆର୍ ସୁମି ବି ଅଫିସ ପଲାଲାନ। ହେଇଗଲାନ, ମୁଇଁ ତାହାକେ ପରଝି ଦେଲି ଏଟା। ଆର୍ କିନି ଆଜି ବୁଇ ଆଏଲାନ ବେଲେ ଆର୍ ମିର୍ଚା କୁଟି କାଟି ନି ପାରେନ, ହେଥିଲାଗି ଗୋଟା ଗୋଟାଟା ପରଝି ଦେଇଛେଁ। ବାଛି ବୁଛା ଦେଇକରି କାଟିକିରି ପୁରା ଭଲ୍ କରି ଧୁଇ ଧୁଆ ଦେଲି ଆର୍ ତାହାକେ ଛାନି ଦେଇକି ରଖିଦେଇଛେଁ। ଆର୍ ସେ ରାନ୍ଧବା ନ ଆଏଲାନ। ମୁଇଁ ଶାଗ୍କେ ରାନ୍ଧମି ବେଲେ ତେଲ୍ ବି ଗରମ ହେଇଗଲାନ, ସୁର୍ଷ ଦେଇଦେମି। ଆଉ ତାରପରେ ପାତଲଘଣ୍ଟାକେ ଦେଇଦେମି। ଆଉ ଶାଗ୍ରେ ପାତଲଘଣ୍ଟାରେ ଯେତ୍କି ନୁନ୍ ଲାଗ୍ବାର କଥା, ମୁଇଁ ସେ ହିସାବେ ନୁନ୍ ଦେଇଦେମି। ଆଉ ଏଟାକେ ଟିକେ ଭଲ୍ ଭାବେ ଘାଣ୍ଟି ଦେମି ଆଉ ଢାପି ଦେମି ଟିକେ ବେଲେ ପାତଲଘଣ୍ଟା ଜଲ୍ଦି ସିଝିଯିବା। ପାତଲଘଣ୍ଟା ବି ସିଝି ଗଲାନ, ତାର ଉପରେ ମୁଇଁ ଶାଗ୍କେ ଦେଇଦେମି ବେଲେ ଭଲ୍ ଭାବେ ପାତଲଘଣ୍ଟା ବି ସିଝିଯିବା ଆର୍ ଶାଗ୍ ବି ସିଝିଯିବା। ଏଟାକେ ମୁଇଁ ଭଲ୍ ଭାବେ ଟିକେ ଘାଣ୍ଟି ଦେମି। ତାରପରେ ଶାଗ୍କେ ଢାପି ଦେମି। ବେଲେ ଶାଗ୍ରେ ଯେତ୍କି ପାଏନ୍ ଥିବାର୍ କଥା ବାହାରି ଯିବା। ଆଜି ବି ଏଟା ମାଖନ୍ ଫୁଲ୍ କେତେଟା ପାଇଥିଲି, ବେଲେ ତୁଲିଥିଲି, ବେଲେ ଏଟା ମୁଇଁ ମାଖନ୍ ଫୁଲ୍କେ ଇଆଡ଼େ ଭାଜି ଦେମି। ଶାଗ୍ରେ ଯେତ୍କି ପାଏନ୍ ବାହାରିଲା, ଶୁଖି ବି ଗଲା ଇ ଶାଗ୍ରେ। ଶାଗ୍ ବି ଭଲସେ ସିଝି ଗଲା। ଆଉ ଟିକେ, ଆର୍ କାଲି ପରେ ମାକଡ଼ ଆଇଥିଲା, ସବୁ ପରେ ମାଖନ୍ କଷି ଯେତେ ହେଇଥିଲା ପରେ ସବୁ ଖାଇ ଦେଇଛନ୍। ଆର୍ ସେମି ବି ସବୁ ଖାଇ ଦେଇଛନ୍। ହଁ। ବାପା ପାଇଥିବେ। ହଁ, ଦେଖିଲି ନ। ଶାଗ୍ ବି ହେଇଗଲାନ। ହେଇଗଲାନ। ନାନୀ ଇଆଡ଼େ ଅମୃତମଡ଼ା ଆର୍ ବାଇଗନ୍କେ ସିଝଉଛନ୍। ଅମୃତମଡ଼ା ଆର୍ ବାଇଗନ୍ ସନ୍ତୁଲା କରିବେ ଯେ। ଆଉ ଇଆଡ଼େ ମୁଇଁ ଇଟା ବାଇଗନ୍ ପାତଲଘଣ୍ଟା ବାପାର୍ ଲାଗି କରମି ଯେ ମୁଇଁ କରେଇ ବସେଇ ଦେଇଛେଁ। ବାଇଗନ୍କେ ବି ସିଝେଇ ଦେଲି ନ ମୁଇଁ। ସେଥିରେ ଆର୍ ହଲ୍ଦି ଟିକେ ନ ଦେମି। ଇଆଡ଼େ ତେଲ୍ ବି ଗରମ ହେଇଗଲାନ, ଲେସୁନ୍ ଦେଇଦେମି। ତାପରେ ସୋରଷ ଦେମି। ଆଉ କାଟମାଟା ଦେଇଦେମି। ଆଉ କାଟମାଟାରେ ଯେତ୍କି ନୁନ୍ ଲାଗ୍ବା କଥା ମୁଇଁ ଦେଇଦେମି। ବାଇଗନ୍ ସିଝାବା ବେଲେ ନୁନ୍ ଦେଇଛେଁ ବେଲେ ମୁଇଁ ସେ ହିସାବେ କାଟମାଟାରେ ନୁନ୍ ଦେମି। ଆର୍ ଆମର୍ ଲାଗି ହେଙ୍ଗୁଆ ପାତଲଘଣ୍ଟା ପରେ ନାନୀ କରବେ, ନହେଲେ ବାପା ନି ଖାନ୍ କିନି, ହେଥିର୍ ଲାଗି ମୁଇଁ ବାଇଗନ୍ ପାତଲଘଣ୍ଟା କରିଦେଇଛେଁ ବଏଲି ଆର୍ ବାଇଗନ୍ ପାତଲଘଣ୍ଟା କରିଦେଇଛେଁ। ଫିର୍ ଇ ବାଇଗନ୍ ପାତଲଘଣ୍ଟା ଫିର୍ ଜଣେ ଜଣେ ଖାଏବେ ଆର୍ ଜଣେ ଜଣେ ନି ଖାଏ, ସେମାନଙ୍କର୍ ଲାଗି ଫିର୍ ସାଦା ସକାଲ ବେଲେ ତିନିଟା ଚାରିଟା ହେଇଯାଉଛି। ସାଦା ପାତଲଘଣ୍ଟା ଫିର୍ ରଖିଦେମି। ତାରପରେ ପାତଲଘଣ୍ଟାକେ ବି ଢାପିଦେମି। ହେଇଗଲାନ ପାତଲଘଣ୍ଟା। ତାରପରେ ଏଥି ବାଇଗନ୍‌କେ ଦେଇଦେମି ନ। ମାନେ ଚଟନି ପତର କାଟି ଦେଇଛନ୍ତି। ଆର୍ ଟିକେ ପାନି ଦେଇଦେବି। ଟିକେ ଢାପି ଦେସି ବେଲେ ଟିକେ ଫୁଟିଯିବା। ଫୁଟି ଗଲାନ। ତାରପରେ ମୁଇଁ ଧନିଆ ପତର ଟିକେ ଦେଇଦେମି। ଆଉ ଟିକେ ଢାପିଦେମି ବେଲେ ଫୁଟିଯିବା। ହେଇଗଲାନ ବାଇଗନ୍ ପାତଲଘଣ୍ଟା। ମୁଇଁ ଇଟାକେ କିନି ଅମୃତଭଣ୍ଡା ସନ୍ତଲିମି, କୁଟକୁଟି କରି କାଟି ଦେଇଛେଁ, ଲେସୁନ୍ ଟିକେ ପୁରା ପିସ୍ ପିସ୍, ଛୋଟ ଛୋଟ ପିସ୍ କରିଦେଇଛେଁ। ଜିରା ଟିକେ ନ ଦେଇଦେମି, ସୋରଷୋ ଟିକେ ଦେଇଦେମି। ଫୁଟି ଗଲାନ, ତାରପରେ ଦେଇଦେମି ପାତଲଘଣ୍ଟାକେ, ତାରପରେ ଦେଇଦେମି ଏଥିରେ ଚଟନି ପତରକେ, ତାରପରେ ଦେଇଦେମି ଏଥିରେ ନୁନ୍ ଟିକେ, ଆର୍ ସେଥିରେ ନୁନ୍ ଟିକେ ଆର୍ ହଳଦୀ ଟିକେ ଦେଇକିରି ସିଝେଇ ଦେଇଛେଁ କିନି, ବେଲେ ମୁଇଁ ଏଥିରେ ଟିକେ ନ ଦେମି ହେଥିଲାଗି। ତାରପରେ ତାହାକେ ଦେମି ଟିକେ ଢାପି, ବେଲେ ଭଲ୍ ଭାବେ ସିଝି ଯାଉ। ଆର ସାଇଡ୍‌ରେ କିନି ଧନିଆ ଟିକେ ଆର୍ ଜିରା ଟିକେକେ ଭାଜିଦେମି। ହେଇଗଲାନ, ତାରପରେ ଜିରା ଧନିଆକେ ବନ୍ଦ କରିଦେମି, ଆର୍ ଟିକେ ଥଣ୍ଡା ହେଇଯିବା। ଦେଖୁନ୍, ପାତଲଘଣ୍ଟା ବି ଭଲ୍ ଭାବେ ହେଇଗଲାନ। ମୁଇଁ ସିଆଡ଼େ ପୁଡ଼ି ଯାଉଥିଲା ବେଲେ କିନି ସେଟାକେ ଆଘ ବନ୍ଦ କରିଦେସି ବୋଇଲି। ଏଇଟା ବି ପାତଲଘଣ୍ଟା ହେଇଗଲାନ। ଆର୍ ବୁଇ ଖାଇ ନି ପାରେ କିନି, ମୁଇଁ ସେଥିର୍ଲାଗି ତାହାକେ ଉଲଟିମି, ଆର୍ ତାରପରେ ବି ମିର୍ଚା ଦେଇକି ଏଇଟାକେ କର୍ମି। ଆର୍ ଆସିଗଲାନ, ସେ ସବୁ ଜିନିଷ୍ ଖାଏସି, ତାହାକେ କେନ୍ତା ନି କାଢ଼ିଦେଲେ କିନି ନିଜକେ ଖରାପ୍ ଲାଗ୍ସି। ବୋଇଲେ ତାର୍ ଲାଗି ଉଲଟିମି, ତାରପରେ ମୁଇଁ ଏଇଟା କର୍ମି। ତାରପରେ ଦେଇଦେମି ଏଇଟା ଅମୃତଭଣ୍ଡାକେ। ପୁରା ଗୁଟା ଗୁଟା ହେଇଛେ, ବାକି ନି ସିଝି ଯାଇଛେ, ଦେଖୁନ୍। ହଁ, ଭାତ୍ ଖାଇଦେବୁ। ହେଇଗଲା, ରେଡି ହେଲା ଯେ, ସଇଲା ଯେ ମୋର୍ ରନ୍ଧା। ହେଣ୍ଡୁଆ ପାତଲଘଣ୍ଟା ତ କରମି ନି ଖାଉ ତୁଇ। ସବୁ ହେଲାନ। ଅଫିସରୁ ଯଦି ଦୌଡ଼ି ଦୌଡ଼ି ଖାଇବାର୍ ଲାଗି ଆସୁଛୁ ବୋଇଲେ କମ୍ ଟେ କଥା। ତାରପରେ ଟିକେ ଢାପି ଦେମି ବୋଇଲେ କିନି ଏଥିରେ ଭଲ୍ ଭାବେ ମିଶି ସିଝିଯିବା। ଆର୍ ଯେନ୍ ଚଟନି ପତର୍ ଆର୍ ସେଟା ଦେଇଛେଁ ତାହାକେ ଭଲ୍ ଭାବେ ମିଶେଇ ଦେଲି ଆର୍ ଢାପି ଦେଇଛେଁ। ମୁଇଁ ହାଡ଼େ ଟିକେ ଶୁନଲି, ଅଧା କଥା କହିଥିଲି, ଆର୍ ହାଡ଼େ ଟିକେ ଶୁନଲି ବେଲେ କିନି ଟିକେ ଆମେ ପଲେଇ ଆଏମା। ଏଇଟା ଥଣ୍ଡା ହେଇଗଲାନ। ମିର୍ଚା ଦୁଇଟା ଦେଖୁନ୍, ପୁରା ରାଗ ମିର୍ଚା। ମୁଇଁ ତାହାକେ ଦେଖିନି ଚୁରି ଦେମି। ତାହାକେ ଉଲଚି ଦେସି ବୁଇକେ। ଏତ୍କି ନା ଉଲଚି। ଆର୍ ଟିକେ ଉଲଚି ଦେଇଦେସି, ଭାନ୍ କିଏ ଖାଇବେ ନି ଖାଇବେ, ମସଲା ଗୁଣ୍ଡ ଦେଲାଟା। କେନ୍ତା ହଉଛନ୍ ତ ଦେଖୁଛେ। ଆର୍ ତାରପରେ ଦେଖୁନ୍, ମୁଇଁ ପୁରା କିନି ଚୁରି ଦେଇଛେ, ମିର୍ଚାକେ ପୁରା ମିଶେଇ ଦେମି। ଆର୍ ତାର ଉପରେ ଦେଇଦେମି ଏଟା। ସବୁ ନିଜେ ଟିକେ ରଖିଦେଇଥିମି, ଜହ ହେଇଯିବା, ମୁଦ୍ ମୁଡ଼ା କମ୍ ହେଇଯିବା, ସେଟା ଜହ ହେଇଯିବା। ଦେ ଦେ। ତାରପରେ କିନି ତାକେ ଢାପି ଦେମି ବେଲେ ଏଥିର୍ ବାସ୍ନା ଏ ଭିତରେ ଭିତରେ ରହିଯିବା। ତାରପରେ ବନ୍ଦ କରିଦେମା ଗ୍ୟାସ୍‌କେ। ବାସ୍ନା ଦେଖୁନ୍, ପୁରା ଟେଷ୍ଟି ଟେଷ୍ଟି ରେଡ଼ି ହେଇଗଲା ମୋର୍ ଅମୃତମଡ଼ା। ଇହାଦେ ଟିକେ କରମି ହେଣ୍ଡୁଆକେ ଟିକେ, ଇଥିରେ ହେଣ୍ଡୁଆ କେନ ଅଛେ? ତାକେ ରଖିଦେମା ଇଆଡ଼କେ। ଦେଖୁନ୍, ତେଲ୍ ଗରମ ହେଇଗଲା, ଦେଇଦେଲି ଟିକେ। ଆରୁ ତାରପରେ କିନି ହେଣ୍ଡୁଆ ଟିକେ ଦେଇଦେମି। ଟିକେ ନ କରୁଛେ ନ ଏତି। ହଏ ତ। ଇଏ ତ ଖାନି। ଆମେ ଯେନ୍ ଖାଏମା ନ। ତାକେ ଲାଲ୍ ହେବା ଭାଜି ଦେମି। ହଁ, ଭାତ ଟିକେ ଦେଇ ଜାନ। କିଛି ନି ହେଲେ ବି କିନି, ଏଇଟା ମୁଇଁ ମାସେ ପାଖାପାଖି ହେଲାନ। ହେଣ୍ଡୁଆ ଟିକେ ଖାଏମା, ହେଣ୍ଡୁଆ ଟିକେ ବୋଲି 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 ଯେନ୍ତା, ହେଣ୍ଡୁଆକେ ବି ନି ଖାନ୍ ବୋଲସନ୍ ଯେନ୍ତା। ମୁଇଁ ସପ୍ତାହ ସପ୍ତି ଯେନ୍ ହେଲା, କାର୍ତ୍ତିକ ମାସ ଯେନ୍ ହେଲା, ନି ରାନ୍ଧିନ। ଆଇଁଷ ଖାଇବା ତ ଦୂରର କଥା, ଆମେ କିନି ଏଇଟା ବି ହେନ୍ତା ସେ ଛୋଟ ଛୋଟ ମାଛର ବାସ୍ନା ଆଏସି ବୋଲିକରି ଆର୍ ରନ୍ଧା ବଢ଼ା ନି କରିନ ହେଣ୍ଡୁଆକେ। ନି ହେଲେ ଏଥି ଦୋଷ ଅଛେ କି କାଣା ଯିବା, ମୁଇଁ ନି ଜାନି, ହେତ୍କି ନି ଜାନି, ବାକି ନି ରାନ୍ଧି। ତାର ଗୁଟେ ଆମର ଭାବନା ଅଲଗା ହେଇଯିବା ବୋଲିକରି। ଏଥିରେ ଏକା ଦେଇଦେମି ସୁର୍ଷୋ ଟିକେ। ଆର୍ ଦେଖୁନ୍, କଞ୍ଚା ମିର୍ଚା କିନି ପୁରା କୁଟକୁଟି କରି କାଟି ଦେଇଛେଁ। ଏଇଟା ଫୁଟି ଗଲେ ପୁରା ସେଥିରେ ଦେଇଦେମି। ପୁରା କୁଟକୁଟି କରିକିନି ତିନିଟା ମିର୍ଚା କାଟିଛେଁ। ଘେନି ଯିବା ବଇନି ଆର୍ ତରତର ଢାପି ଦେଲି। ତାରପରେ ଏଥିରେ ନୁନ୍ ଟିକେ ଦେଇଦେମି। ହେଣ୍ଡୁଆରେ ବି ଯେତେ ଲାଗ୍ବା, ଆର୍ ଇ ପାତଲଘଣ୍ଟାରେ ବି ଯେତେ ଲାଗ୍ବା କି ସେତ୍କି ଦେଇଦେମି। ହେଣ୍ଡୁଆ ଟିକେ ନ ଭାଜିଛେଁ। ନୁନ୍ ନି ଦେଇଥେ ଆର୍ ନି, ନୁନ୍ ଦେଲା ବେଲୁ ନି ଗୁଲେଇଥେ କିନି, ନୁନ୍ ନି ଦେଇଥେ ବୋଲୁଛେ। ନୁନ୍ ଦେଇ ଦେଇଥିଲି ଆରୁ ମିଶେଇ ନି ଦେଇଥେ ବେଲେ ମୁଇଁ ତାହାକେ ଟିକେ ମିଶେଇ ଦେସି ବେନି, ଆର୍ ଟିକେ ପାତଲଘଣ୍ଟା ସିଝବା ତେ। ଭଲ୍ ଭାବେ ହେଇଗଲାନ ପାତଲଘଣ୍ଟା, ତାରପରେ ମୁଇଁ ଦେଇଦେମି ହେଣ୍ଡୁଆକେ। ସମସ୍ତେ ଏନ୍ତା କରି ବନେଇକରି ଖାଉଥିବେ ଯେ, ତଥାପି ବି ମୁଇଁ ରାନ୍ଧୁଛେ ତ ଆପଣମାନଙ୍କ ସାଙ୍ଗେ ସେୟାର କରିଦେସିଁ ବୋଇଲି। ଆର୍ ଏଥିରେ ପାଏନ୍ ପୁନି କିଛି ନି ଦେନ, ପୁରା ଏନ୍ତା ଶୁଖା ଖଡ଼ଖଡ଼ା ହେଇଥିବା। ଆର୍ ପାଏନ୍ ଦେଇଦେଲେ କାଁ ହେସି, ଭଲ୍ ନି ଲାଗେନ। ଆର୍ ଯେନ୍ତା ଜହ ରାନ୍ଧିଲେ ବି କିନି ଏଥିରେ ଭାତ୍ ଖାଇଦେବେ, ଥାଲେ ଭାତ୍ ଖାଇଦେବେ। ଯେନ୍ତା ବି ଜର୍ ହଉ ସେଟା। ଦେଖୁନ୍ କେନ୍ତା ସୁନ୍ଦର ଦିଶଲା। ତାରପରେ ମୁଇଁ ତାହାକେ ବନ୍ଦ କରିଦେମି ନ।